ଏବେ ଆଜି ଆସିକିରି ଅଛେ ଆମ ସମ୍ବଲପୁରର ମ୍ୟୁଜିୟମ୍, ବୀର ସୁରେନ୍ଦ୍ର ସାଏ ସଂଗ୍ରହାଳୟ। ମୋର୍ ପଛଆଡ଼େ ଆପଣମାନେ ଦେଖିପାରୁଛନ୍। ତ ଇ ଜାଗାକେ ଆପଣମାନେ କେତେବେଳେ ଆସବେ ଆଉ କାଁ କାଣା ଭିତରେ ଅଛେ ଆମେ ଦେଖିପାରମା। ଚାଲୁନ୍, ଭିଡ଼ିଓକେ କମ୍ପ୍ଲିଟ୍ ଦେଖୁନ୍। Not only Sambalpur, ପଶ୍ଚିମ ଓଡ଼ିଶାର ଯେତ୍କି ବି ଆମର୍ ଡିଷ୍ଟ୍ରିକ୍ଟ ଅଛେ, ସବୁ ଡିଷ୍ଟ୍ରିକ୍ଟରେ ଯାହା ବି କିଛି ୟୁନିକନେସ୍ ଅଛେ, ଆଉ ଯେତ୍କି ବି ଆମର୍ ଐତିହ୍ୟ, କଳା, ସଂସ୍କୃତି, ଟ୍ରେଡ଼ିସନ୍, ସବୁ କିଛିର ଜିନିଷ ଏ ଭିତରେ ଆପଣଙ୍କୁ ଦେଖବାର୍ ଲାଗି ମିଲବା। ତ ନିଶ୍ଚିତ ଭାବରେ ଥରେ ଏ ଭିତରକେ ଭିଜିଟ୍ କରୁନ୍। ଭିତରର ନଜାରା କିଛି ଏନ୍ତେ ହିସାବରେ ଅଛେ, ବହୁତ ସୁନ୍ଦର। ରାଜା ରାଜୁଡ଼ା ଟାଇମର ଇଟା ଘର, ଇତାର ହିଷ୍ଟ୍ରି ଉପରେ ବି ମୁଇଁ ଆପଣଙ୍କୁ ବତାମି। ଫିଲହାଲ ଭିତର ଏଣ୍ଟ୍ରାନ୍ସଟା ଆପଣମାନେ ଟିକେ ଦେଖିଦଉନ୍, ଆଉ ଚାଲୁନ୍ ଭିତରକେ ଯିମା, ଆଉ କାଁ କାଣା ଅଛେ ସବୁ ହିଷ୍ଟ୍ରି ଆମର ଦେଖମା। ମେନ୍ କରି ଆମର୍ ପଶ୍ଚିମ ଓଡ଼ିଶା ଆଉ ତାର୍ ଭିତରେ ଅଛେ ଆମର୍ ସମ୍ବଲପୁର। ସମ୍ବଲପୁରର ଆଖେପାଖେ ଯେନ୍ ଡିଷ୍ଟ୍ରିକ୍ଟ ଅଛେ, ଯେନ୍ତା କି ଆପଣଙ୍କର ହେଇଗଲା ସୋନପୁର, ବୌଦ୍ଧ, ବରଗଡ଼, ବଲାଙ୍ଗୀର, ଇ ସବୁ ଜାଗାମାନକୁ ଯେତ୍କି ବି ତାମାନେ ଆମର୍ ସମ୍ବଲପୁରୀ ଜିନିଷ ବନା ହଉଛେ, ସେ ଜିନିଷ ଗୁଡ଼ାକର୍ ଇନୁ ଡେମୋ ଦିଆ ହେଇଛେ। ତ ଯେନ୍ତା କି ସମ୍ବଲପୁରୀ ଶାଢ଼ୀ ଆପଣମାନେ ଦେଖୁଛନ୍, ଆମର୍ ୱାର୍ଲଡ ଫେମସ୍ ଆଏ ସେଟା, ସେ ତାର୍ ସବିଶେଷ ବିବରଣୀ ଇ ଜାଗାରେ ଦିଆ ହେଇଛେ, ଯେନ୍ଟା କି ଆପଣମାନେ ଦେଖିକିରି ଜାଣିପାରବେ କି କେନ୍ତେ ଆକ୍ଚୁଆଲି ସମ୍ବଲପୁରୀ ଶାଢ଼ୀଟେ ବନୁଛେ ଆଉ ତାର୍ କେତେ ମେହନତ ତାକେ ଲାଗୁଛେ। ପଶ୍ଚିମ ଓଡ଼ିଶାର ମହାପୁରୁଷ ମାନକର୍ ଫଟୋ ଦିଆହେଇଛେ, ତାର୍ ସାଙ୍ଗେ ତାଙ୍କର୍ ବିଷୟରେ ସବୁ କିଛି ଲେଖା ହେଇଛେ। ଇନକେ ଆସିକିରି ଆପଣମାନେ ଆଉ ଇନୁ ବି ଆପଣଙ୍କ ଦେଖିଦଉନ୍, ଏବେ ଯେନ୍ ଆମର ହେଇଥିଲା ସତ୍ୟନାରାୟଣ ବହିଦାରଙ୍କର ବି ଜିନିଷ ଦିଆ ହେଇଛେ। ସମସ୍ତଙ୍କ ଯେତେ ବି ଆମର୍ ମହାପୁରୁଷ ରହିଲେ ପଶ୍ଚିମ ଓଡ଼ିଶାର, ସବକର୍ ଫଟୋ ଭିତରେ ଅଛେ। ଇଆଡ଼େ ବି ଅଛେ, ଆପଣଙ୍କର ଲେଖା ହେଇଛେ। ଏଣ୍ଟ୍ରାନ୍ସରେ ହିଁ ରଖା ହେଇଛେ ବୀର ସୁରେନ୍ଦ୍ର ସାଏଙ୍କର ଷ୍ଟାଚୁ। ଆଉ ପ୍ରାଚୀନ ଜିନିଷ ମାନଙ୍କ ଭିତରେ ବି ବହୁତ ଜିନିଷ ଇ ଜାଗାରେ ଅଛେ, ଯେନ୍ତା କି ଆପଣମାନେ ଦେଖିପାରବେ ଇନୁ ରାନୀ ମହଲ ସମ୍ବଲପୁରର ଫଟୋ ଦିଆ ହେଇଛେ, ଆମ ସମଲେଇ ମନ୍ଦିର ପାଖେ ଯେନ୍ଟା ଅଛେ। ବହୁତ ଜିନିଷ ଅଛେ ଭିତରେ, ପଢ଼ବେ, ଦେଖବେ, ଜାନବେ। ଇ ଜାଗାରେ ଗୁଟେ ବଢ଼ିଆ ଜିନିଷ ଅଛେ, ପଶ୍ଚିମ ଓଡ଼ିଶାର ବିଶିଷ୍ଟ ରାଜବଂଶୀୟ ଯେତେ ରାଜା ରହିଥିଲେ ସେମାନଙ୍କର ଫଟୋ ଦିଆ ହେଇଛେ ଆଉ ଲେଖା ହେଇଛେ କିଏ କିଏ କେନ୍ ରାଜା ଥିଲେ ସବୁ। ଦେଖୁନ୍, କେନ୍ ଜାଗାର ବି ରାଜା ଥିଲେ ସବୁ ଦିଆ ହେଇଛେ। ସୋନପୁରର ରାଜା, ଏନୁ ତ ଆପଣମାନେ ଷ୍ଟାର୍ଟିଂ କରିପାରବେ। ଆମର୍ ପଶ୍ଚିମ ଓଡ଼ିଶାର ଢୋଲ୍, ନାଗାଡ଼ା, ଯଦି ନାଇଁ ରହେବା ବୋଲେ ମହୁରୀ, ସବୁ ଜିନିଷ ଇନୁ ଦର୍ଶା ଯାଇଛେ। ଆମର୍ ପଶ୍ଚିମ ଓଡ଼ିଶା ସମ୍ବଲପୁରୀ ଅର୍ଣ୍ଣାମେଣ୍ଟସ୍ ଗୁଡ଼ାକୁ ବି ଇନୁ ଦର୍ଶା ଯାଇଛେ। ଆଗରୁ କେନ୍ତା ସମ୍ବଲପୁରୀ ଲୋକମାନେ ପିନ୍ଧା କରୁଥିଲେ, ଅର୍ଣ୍ଣାମେଣ୍ଟସ୍ ମାନେ ସବୁ ରଖା ହେଇଛେ। ଭିତରର୍ ଇଣ୍ଟେରିୟରଟା କିନ୍ତୁ କେତ୍ନି କେତେ ସୁନ୍ଦର କରାହେଇଛେ ଭିତରଟା। ଆର୍ ଦେଖୁନ୍, ବେଶୀ ବଡ଼୍ ନାଇଁନ, ଛୋଟ୍ଟେ ହିଁ ଅଛେ, ବାକି ବହୁତ ସୁନ୍ଦର ଆଉ ବହୁତ ଜିନିଷ୍ ଅଛେ। ଇନକେ ଆସିକିରି ଆପଣ ପଢ଼ିକିରି ଶିଖିପାରବେ। ସମ୍ବଲପୁରୀ ଖାନପାନ ଉପରେ ବି ଆପଣମାନଙ୍କର ଲାଗି ଇନୁ ବହୁତ ଜିନିଷ୍ ଦେଖା ହେଇଛେ, ଯେନ୍ତା କି ତଳେ ଆମ୍ବିଳ, ସରସତିଆ, ତାପରେ କରଡି ଭଜା, ଏପରେ ହେଣ୍ଡୁଆ ଛତୁଆ, ତାପରେ ରସବରା, ଚାଉଲ୍ ବରା, ଏନ୍ତି ବହୁତ ଜିନିଷ୍ ଦେଇଛନ୍। ଆମର୍ ପଶ୍ଚିମ ଓଡ଼ିଶାରେ ବିଭିନ୍ନ ଜାଗାରେ ଯେନ୍ ପଥରରେ ଲେଖା ଜିନିଷ ଅଛେ କି କିଛି ଆକୃତି କରାହେଇଛେ, ସେଟା ବିଷୟରେ ବି ଇନୁ ବତା ହେଇଛେ। ଦେଉଲ୍ ଲୁଗା ଉଷା କୋଠି ଅଛେ। ତାପରେ ଇନୁ ଅଛେ ଡେବ୍ରିଗଡ଼ର ଗୁଫା ବି ଦିଆ ହେଇଛେ, ସୋନପୁର ଲଙ୍କେଶ୍ୱରୀ ବି ଦେଖା ହେଇଛେ। ତ ବହୁତ ଜିନିଷ୍ ଏଥି ତଳେ ବି ଅଛେ। ରାମପାଦ ଯେନ୍ଟା କି ମହାନଦୀ ମଝିଥି ଅଛେ, ବହୁତ ଜିନିଷ୍ ଇନୁ ଦିଆ ହେଇଛେ। ଆଉ ଏପଟେ ଆମର୍ ପଶ୍ଚିମ ଓଡ଼ିଶାର ଯେତିକି ବି ରାଜା ରାଜୁଡ଼ା ପ୍ରସାଦ ଗୁଡ଼ାକ ଅଛେ, ଅଲଗା ଅଲଗା ଜାଗା ମାନକୁ, ମାମଣ୍ଡାରେ ଅଛେ କି ଅଲଗା କଳାହାଣ୍ଡି ରାଜପ୍ରସାଦ ଅଛେ, ସବୁ ଜିନିଷ ଏନୁ ବି ଦେଖା ହେଇଛେ। ଏ ଜାଗାରେ କାଫି ଗୁଡ଼ିଏ ତାମ୍ର ଜିନିଷ ଗୁଡ଼ାକ ଅଛେ, ବାକି ଓଡ଼ିଆରେ ତ ଲେଖା ହେଇଛେ। ମୁଇଁ ପଢ଼ୁଥିଲି, ପଢ଼ି ହଉଛେ, ବାକି କିଛି ବୁଝି ନାଇଁ ହେବାର୍। ଆପଣମାନଙ୍କୁ ବି ଦେଖଉଛେ, ଆପଣମାନେ ଯଦି ପଢ଼ିକିରି ବୁଝିପାରବେ ବୋଲେ ଦେଖୁନ୍, ପଜ୍ କରିଦେବେ ଭିଡ଼ିଓଟା। ଏନ୍ତି କିଛି ଅଛେ। ଏ ଉପରଟା ତ ବଡ଼ ବଡ଼ ଅକ୍ଷରରେ ଲେଖା ହେଇଛେ, ବାକି ମୁଇଁ କିଛି ବୁଝି ନାଇଁ ପାରିଲି କାଣା ହେ। ଯଦି ପାରବେ ବୋଲେ ଆପଣମାନେ କମେଣ୍ଟରେ କହିପାରବେ କାଣା ଲେଖା ହେଇଛେ, ଯେନ୍ଟା କି ଇଟା ରାଣୀ ରତନ କୁମାରୀଙ୍କର ତାମ୍ର ଫଳକ ଏ। ଏନ୍ତି କିଛି ଅଛେ। ଏବେ ମୁଇଁ ବାହାରକେ ପଳେଇ ଆଇଲି, ଆଉ ବାହାର ସାଇଡ଼୍ରେ ଯେନ୍ କରିଡରଟା ଅଛେ, କରିଡରରେ ଆମେ କାଁ କାଣା ଦେଖିପାରମା, ବହୁତ ଜିନିଷ୍ ଇନୁ ବି ଅଛେ ଦେଖବାର୍ ଲାଗି। ତ କାଁ କାଣା ଦେଖିପାରମା, ସେଟା ଆମେ ଚାଲୁନ୍ ଦେଖମା। ମୋର୍ ପଛଆଡ଼େ ଯେନ୍ଟା ଆପଣମାନେ ଦେଖୁଛନ୍, ବହୁତ ବଢ଼ିଆ ଗୁଟେ ଆର୍ଟ କରାହେଇଛେ, ସୁନ୍ଦର ହେଇଛେ କି ନାଇଁ? ଚାଲୁନ୍ ବୁଲିକି ଘାଏ ଦେଖମା। ଏଟା ଭଗବାନ ରାମଙ୍କର ଗୁଟେ ମୂର୍ତ୍ତି ଏ, ସାହସିପଡ଼ା ସମ୍ବଲପୁରର। ବହୁତ ଓଲ୍ଡ ଫଟୋ ଗୁଟେ ଅଛେ, 1904 ମସିହାର ଏ। ସମ୍ବଲପୁର ବାଲିମନ୍ଦା ସ୍ଥିତ ସୋମନାଥ ମନ୍ଦିରର ଫଟୋ ଏଟା। ବାହାର ସାଇଡ଼୍ରେ ଯେନ୍ କରିଡୋର ବି ବନା ହେଇଛେ, ବହୁତ ସୁନ୍ଦର ହେଇଛେ। ମୋର୍ ପଛଆଡ଼େ ଦେଖୁନ୍, ଏଟା ହେଇଛେ, ଏପଟେ ବି ହେଇଛେ। ୱାଲ୍ରେ ବଢ଼ିଆ ବଢ଼ିଆ ପେଣ୍ଟିଂ ମାନେ ଲଗା ହେଇଛେ, ପ୍ଲସ୍ ଷ୍ଟାଚୁ ବି ରଖା ହେଇଛେ, ସବୁ ଜିନିଷ ଅଛେ। ଏବେ ଯେନ୍କେ ଆମେ ଆସିଛୁଁ, ଇଟାକେ ପହେଲା ବୀର ସୁରେନ୍ଦ୍ର ସାଏ ଟାଉନ୍ ହଲ୍ ବୋଲି କୁହାଯାଉଥିଲା, ଯେନ୍ଟା କି ଆଗରୁ ଆପଣମାନେ ଦେଖିବେ ବୋଲେ ତାର୍ ଫଟୋ ଏନ୍ତେ ହିଁ ଦିଶୁଥିଲା। ବାକି ସେଟାକେ ପୁରା କମ୍ପ୍ଲିଟଲି ଟ୍ରାନ୍ସଫର୍ କରାହେଲା। ଆଉ ଏବେ ଆପଣମାନଙ୍କୁ ଫାର୍ଷ୍ଟ ଯେତେବେଳେ ମୋର ଭିଡ଼ିଓ ବନାଲି, ସେତେବେଳେ ଆପଣଙ୍କୁ ଦେଖବାର୍ ଲାଗି ଦେଲି, କେତେ ସୁନ୍ଦର ହିସାବେ କାମ କରାହେଇଛେ। ଆଗକେ ବହୁତ ଜିନିଷ ଚେଞ୍ଜ କରି ଦିଆହେଇଛେ। ସେହି ଏବେ ଆମେ ଯେନ୍ କରିଡୋରରେ ଚାଲୁଛୁଁ, ଦେଖୁନ୍ ଆଗରୁ କେନ୍ତା ଦିଶୁଥିଲା, ଏବେ ଆପଣମାନେ କରିଡୋରକେ ଦେଖୁନ୍। ଏବେ ଆପଣମାନେ ଦେଖୁନ୍, ସେଇ କରିଡୋରରେ ମୁଇଁ ଠିଆ ହେଇଛେ, କେତେ ସୁନ୍ଦର ହେଇଛେ କି ନାଇଁ? ମନର ଯଦି ଇଚ୍ଛା ଆଉ ଶକ୍ତି ଅଛେ ବୋଲେ ସବୁ କିଛି ସମ୍ଭବ ହେ। ଗୁଟେ କେତେ ଦିନ ପଡ଼ି ରହିଥିଲା ଆଉ ୱେଷ୍ଟ ହେଇକି ଦିଶୁଥିଲା, ଏବେ କାମ କରିକିରି ବହୁତ ବଢ଼ିଆ ସୁନ୍ଦର କରି ଦିଆହେଲା। ଏନ୍ତେ ତ ବହୁତ ଜିନିଷ୍ ଅଛେ ଇନୁ ଦେଖବାର୍ ଲାଗି, ହେଲେ ସବୁ ଜିନିଷ ଆପଣମାନଙ୍କୁ ଭିଡ଼ିଓରେ ବହୁତ ଲମ୍ବା ହେଇଯିବା, ଦେଖେଇ ନାଇଁ ହୁଏ। ଆପଣମାନେ ଇନକେ ଆସୁନ୍, ଫ୍ୟାମିଲି ଧରିକି ଆସୁନ୍, ଆଉ ବହୁତ ଜିନିଷ ଆମକୁ ଦେଖବାର୍ ଲାଗି ମିଲବା, ଶିଖବାର୍ ଲାଗି ମିଲବା। ଛୁଆମାନେ ବି ଦେଖିବେ, ଆମର ହିଷ୍ଟ୍ରି, କଲଚର୍ ବିଷୟରେ ସେମାନେ ଜାଣିପାରବେ। ତ ଭିଡ଼ିଓଟାକେ ଆମେ ଇନୁ ରଖମା, ଆଉ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରି ଜରୁର କହେବେ।